ଆଜି ଥିଲା ପୁଷ୍ ପୁନି ଛେଛରା ମାଗବାର୍ ଦିନ। ଆମେ ନଅଟା ପିଲା ଦୁଇଟା ଟିମ୍ କରି ଛେଛରା ମାଗି ଗନୁ। ଗାଇଜ୍, ଇଟା ଆମର୍ ଗୋଟେ ଟିମ୍ ଇନେ ଛେଛରା ମାଗୁଛେ ଆର୍ ଗୋଟେ ଟିମ୍ ସେ ବି ଟିମ୍, ଆମର ଇଟା ବି ଟିମ୍। ଆମର ବି ଟିମ୍ ଇଟା ଛେଛରା ମାଗି ଆସୁଛନ୍। ଆମର ଏ ଟିମ୍ ଏବେ ଆମେ ଯୁଛୁ। ବନା ଚାଲୁଛେ। ଏକ ହାଲା, ଏକ ହାଲା, ଆର୍ ଦରକାର ହେ। ଏ ଯେ ଆମର୍ ଗାଁ ନେ ମାଛ୍ ଘମକି ଯାଇଛେ, ପୁରା ସେଣ୍ଟ ମାନେ ବାସ୍ନା ଯେନ୍ ଖୁବ୍ ବିକ୍ରି ହେଇଛେ। ଆମର୍ ଗାଁ ନେ ମାଛ୍ ପୁରା ଧୁମ୍ ବିକ୍ରି ହେଲା। ଆମେ ଏଇଟା ଆମର୍ ଛେଛରା ମାଙ୍ଗା ବୁଲି ସାରନୁ ନେ। ଏବେ ଘର୍ ଯାଉଛୁଁ। ଏବେ ଯିକରି ଧାନ୍ ବିକି କରି ଆମର୍ ଯେନ୍ ଭୋଜି କର୍ମୁ ବୋଲି ପ୍ଲାନ୍ କରିଛୁଁ, ସେଟା କର୍ମୁ। ସେଟା କହୁଛୁ, କହ। ଖାଲି ଆମେ 150, 250, 300 ଖାଇମୁ ଏବେ ଚିକେନ୍। ଆମେ ଏଇଟା ମଣ୍ଡିକେ ଧାନ୍ ବିକି ନେଇଛୁଁ, ଏବେ ଆମର୍ ଯେତେ ଛେଛରା ମାଛ ଏଇଟା ଗୋଟେ ଗାଡ଼ିରେ ଏଇଟା ଦୁଇଟା ବସ୍ତା ଫୁଲ୍ ଫୁଲ୍ ବସ୍ତା, ଇଏ ଆଧା। ଆଉ ଆର୍ ଗୋଟେ ବାଇକ୍ରେ ନଉଛୁଁ। ଚଲ, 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 ଚଲ। କେନ୍ତା କରି କରି ଧାନ୍ ମାଙ୍ଗଲ ଯେ ଏତେ ଏତେ ଧାନ୍ ହେଲା? ପର୍ ପର୍ସନ୍ ଗୋଟେ କରଲି, ଚାର୍ ଲୋକ୍, ଚାର୍ ଚାର୍ କରଲି ଗୋଟେ ଘର। ଛେଛରା। ବନା କରି ରଡ଼, ବନା କରି ରଡ଼। ଛେଛରା।